ଏଟା ଦେଖୁନ୍, ଆହାନା ବସିକରି ଚିକେନ ଆଉ ଭାତ ଖାଉଛି। କେନ୍ତା ଲାଗୁଛି ବେଟା? ଭଲ ଲାଗୁଛି, ଟେଷ୍ଟି ଲାଗୁଛି। ଇଦି ଅନିଶ, ତାକେ ମୁଇଁ ଖୋଉଛେ, ତାର ହାତ କଟି ଯାଇଛେ ଯେହେତୁ। ହ୍ୟାଲୋ କରେ। ହ୍ୟାଲୋ ଦୋସ୍ତ। ଇ ସୁସା। ଇ ସୁସା, ମୁଇଁ ମଜା ଖାଲି। ମଜା ଖାଇଲା ନା? ତ ଚାଲୁନ୍ ତ ଆଜି ସନ୍ଧ୍ୟା ଟାଇମରେ ଚିକେନ ଟିକେ ବନାମା। ତ ଚିକେନ କେନ୍ତା ବନାମା ଯେ ଚାଲୁନ୍ ଦେଖମା କିଚେନକେ। ଚିକେନ ବନାବା ଲାଗି କିଚେନକେ ଯାଉଁ। କାଁ କହୁଛୁ ନା? ମୁଇଁ ମଜା ଖାଇଛେ। ଚିକେନ ଭଲ ଲାଗ୍ସି? ହଁ, ହଁ। ବନାମା। ଚାଲ। ତ କଢ଼େଇ ବି ଗରମ ହେଇଗଲାନ, ଏଦି ପିଆଜ କାଟି ଦେଇଛେ, ଏଦି ଚିକେନ ଧୋଇକି ରଖିଦେଇଛେ, ଏଦି ମସଲା। ତ ଚାଲୁନ୍ ରାନ୍ଧମା। ତେଲ ଗରମ ହେଇଗଲା, ତ ପିଆଜକେ ଏଛେନ୍ ଡାଲିଦେମା। ଲାଲ ହେବା ତକ୍ ଭାଜିଦେମା। ପିଆଜ ବି ଲାଲ ହେଇଗଲାନ। ବଦମାସ ଅଛେ, ହଁ। ତ ମସଲାକେ ଡାଲିଦେମା ଏଛେନ୍। ତ ଏଥି ହଲ୍ଦି, ହୁଲଦା, ନୁନ୍, ନୁନା ସବୁ ଦେଇଦେଲିନ। ଆଉ ତ ଭଲସେ ଲାଲ ହେବା ତକ୍ ଭାଜମା। ତ ମସଲା ବି ଭଲସେ ଫ୍ରାଏ ହେଇଗଲା। ତ ଏଥି ଟମାଟର ଗୁଟେ କାଟିକରି ଦେଇଦେଇଛେଁ। ଏଟା ଭଲସେ ଆଉ ଟିକେ ମସଲାଟା ବି ଫ୍ରାଏ ହେଇଯାଉ। ଆଉ ତାର୍ ପରେ ତ କେନ୍ତା ଝାଲ ଦେଇଦେଇଛେ ପୁରା। ଚିକେନ ଖାଇବ ଆଉ? ଖାଇବ। ଆମର୍ ଆନା ବେଟା କାଣା ଖାଇବେ? ତ ରାନ୍ଧବୁ କାଣା କିଛି ଅଛି, ପୁରା ହେଲା ଝାଲ ଅଛି, ପୁରା ଝାଲ ଝାଲ ପୁରା ଘୋରି ଯାଉଛି ଯେ ପୁରା ଘୋରି। ଆଉ ଏଦି ମସଲା ତ ହେଇଗଲାନ, ଏଛେନ୍ ଚିକେନକେ ଡାଲିଦେମୁ। ମସଲା ବି ଭଲସେ ଭାଜି ହେଇଗଲା ବେଲେ ଚିକେନକେ ଏଛେନ୍ ଡାଲିଦେମୁ। ଆଉ ଟିକେ ଭଲସେ ମିକ୍ସ କରି କରି ଟିକେ ଫ୍ରାଏ କରମୁ, ଟିକେ ଭାଜମୁ। ଏଇଟା ବଏଲର୍ ଚିକେନ୍ ହେ। ତ ଏଇଟାକେ ଛୁଆମାନେ ଖାଇବାର୍ ପସନ୍ଦ କରସନ୍। ଦେଶୀ କୁକୁଡ଼ାକେ ଏତେ ମନ୍ ନାଇଁ ହେ ଦିନେ ଖାଇଲି ନାଇଁ। ତ ଆଜି ଭାବଲୁ କି ଏଇଟା ଟିକେ ଫେରି ତାକର୍ ଲାଗି ବନଉ, ନାଇଁ ତ ଖାଇଲେ, ତ ଏଇଟା ଖାଇବେ ବୋଲିକରି ଟିକେ ବନେଇ ଦଉଛେଁ। ଏଦି ଅନିଶ ବସିଛନ୍, ଅନିଶ ବେଟା ହମର୍। କାଣା ହେଲା କହ, ହାତେ କାଣା ହେଇଛେ? ଘା। ଏଇଟା ଦେଖୁନ୍, କେନ୍ତା କଟି ଯାଇଛେ ତାର୍ ହାତଟା ଏଛେନକା, ବଦମାସ ହଉଥିଲେ ଯେ। ଆଉ କହ, ଆଜି ଚିକେନ ଖାଇବ ତ? ଦେଶୀ ଚିକେନ ଭଲ ଲାଗ୍ସି ନା ବଏଲର୍ ବାଲା? ଦେଶୀ ଚିକେନ। ଦେଶୀ ଚିକେନ ଖାଇଲ ବେ? ନାଇଁ ତ ଖାଇଲ, ଆଜି ଖାଇବ। ବଏଲର୍ ମାଂସ ହେଇଛେ, ସେଥିର୍ଲାଗି ଖାଇବେ। ଆଉ ଦେଶୀ କୁକୁଡ଼ାକେ ଖାଇବାର ଇଚ୍ଛା ନାଇଁ, ତ ଦୁଇ ଜଣ ନାଇଁ ଖାଇଲେ, ଦିଆ ହାନା ବି ଦେ। ଦେଶୀ କୁକୁଡ଼ା। ଦେଶୀ କୁକୁଡ଼ା ନୁହେଁ ଏଟା, ଏଟା ବଏଲର୍ ହେ। ତ ବନା ହଉଛେ, ଆହାନା ଅନିଶ ଖାଇବେ ଖୁସ୍। ରୁଟି ସାଙ୍ଗେ ଖାଇମୁ କହୁଥିଲେ, ଲେକିନ୍ ରୁଟି ମୁଇଁ ତ ଭାତ ବନେଇଦେଲି ନୁ, ଏଛେନ୍ ରୁଟି କାଣା ବନାମି, ନାଇଁ ବନେଇ। ଏତେ ଗରମ ଥି ପୁରା ଏତେ ଝାଲ ଦଉଛି ଯେ ବନେଇ ବି ଥିତି, ଲେକିନ୍ ଭାତ ରାନ୍ଧି ଦେଇଛେ, ସେଥିର୍ଲାଗି ବୋଲିକରି ନାଇଁ ବନେଇ। ତ ବନାମା ରୁଟି ଅଲଗା ଦିନେ, ଆଜି ଭାତ ସାଙ୍ଗେ ଚିକେନ। ଭଲସେ ଫ୍ରାଏ ହେଇଗଲାନ। ଏଥି ହାଲକା ଟିକେ ପାନି ଦେମି, ବେଶୀ ନାଇଁ, ଟିକେ ହାଲକା। ତ ହାଲକା ଟିକେ ପାନି ଦେଇ ଦେଇଛେ, ଏଟା ଟିକେ ହେଇଯାଉ, ଆଉ ତାରପରେ ଚିକେନ ବି ବନିଗଲା। ଏଛେନ୍ ବାଢ଼ମା। ଏଦି ଆହାନା ଅନିଶ ଲାଗି ବାଢ଼ିଦେଲି, ଦୁଇ ଜଣଙ୍କର ଲାଗି। ତ ଖାଇବେ ଏଛେନ୍, ଦେଖୁନ୍। ତ ହମର ଭିଡିଓଟା କେନ୍ତା ଲାଗଲା କମେଣ୍ଟ କରି ନିଶ୍ଚୟ ବତାବେ, ଆଉ ଭିଡିଓ ଭଲ ଲାଗିଥିଲେ ଲାଇକ୍, କମେଣ୍ଟ ଆଉ ସେୟାର ଆଉ ଫଲୋ ବି କରିଦେବେ। ଭିଡିଓକେ ଏନେ ରଖୁଛେ। ଜୟ ଶ୍ରୀ ସମସ୍ତେ।